ଆମେ ଧ୍ୱନିକେ କେନ୍ତି କରି ଶୁନି ପାରସୁଁ। ତ ପିଲାମାନେ, ଯେତେବେଲେ ବି ଆମେ ଧ୍ୱନିକେ ଗ୍ରହଣ କର୍ମା, ପହେଲା ପିଲାମାନେ ଧ୍ୱନିଟା କେନ୍କେ ପ୍ରବେଶ କରବା? ପିନା ନିକେ। କେନ୍କେ? ପିନା ନିକେ। ଯେତେବେଲେ ପିଲାମାନେ ଧ୍ୱନିଟା ପିନା ନିକେ ପ୍ରବେଶ କରବା, ଇ ଧ୍ୱନିର ତରଙ୍ଗ ତାପରେ କେନ୍କେ ପହଞ୍ଚିବା? ଆମର 2 ନମ୍ବର ଅଂଶ ହଉଛେ ଶ୍ରୁତି ନାଳୀ। କେନ୍କେ? ଶ୍ରୁତି ନାଳୀ। ତ ପିଲାମାନେ, ଶ୍ରୁତି ନାଳୀ ସାହାଯ୍ୟରେ ଧ୍ୱନିର ତରଙ୍ଗ କେନ୍କେ ପହଞ୍ଚିବା? ହଉଛେ ପିଲାମାନେ ଆମର କର୍ଣ୍ଣପଟହ। କେନ୍କେ? କର୍ଣ୍ଣପଟହ। ଇଟାକେ ଆମେ ଆଉ କାଣା କହେସୁଁ? କାନ ପର୍ଦା ବୋଲିକରି ବି କହେସୁଁ, ଆଉ ଟିମ୍ପାନିକ ମେମ୍ବ୍ରେନ୍ ବୋଲି ବି କହେସୁଁ। ଇଟା ହଉଛେ ଗୁଟେ ପ୍ରକାର ଆମର କାଣା କି ଝିଲ୍ଲୀ, କାଣା? ଝିଲ୍ଲୀ। ଆଉ ଇ ଯେତେବେଲେ ତରଙ୍ଗଟା ଆମର କର୍ଣ୍ଣପଟହ ନିକେ ପହଞ୍ଚିବା, କେନ୍କେ? କର୍ଣ୍ଣପଟହ ନିକେ ପହଞ୍ଚିବା, ଇ ଧ୍ୱନିର ତରଙ୍ଗକେ ପିଲାମାନେ ଇ କର୍ଣ୍ଣପଟହ କାଁ କରବା? ତରଙ୍ଗ ପିଲାମାନେ କମ୍ପନରେ ପରିଣତ ହବା। କେନ୍ଥିରେ ପରିଣତ ହବା? କମ୍ପନରେ ପରିଣତ ହବା। ଆଉ ଇ କର୍ଣ୍ଣପଟହକେ ପିଲାମାନେ ଲାଗିକରି ଗୁଟେ ହାଡ଼ ଅଛି, ତାକେ କାଣା କୁହାହେସି? ହାମର ବୋଲି କୁହାହେସି। କାଣା କୁହାହେସି? ହାମର। ତ ପିଲାମାନେ, ଯଦି କର୍ଣ୍ଣପଟହ ଯଦି କମ୍ପନ ହେବା ବେଲେ ତାହାକେ ଲାଗିଥିବା ହାଡ଼ ବି ତାର କାଣା ହେବା? କମ୍ପନ ହେବା। ତ ପିଲାମାନେ, ହାମର ବି କାଣା ହେଇଯିବା? କମ୍ପନ ହେବା। ଆଉ ହାମରକେ ପିଲାମାନେ ଲାଗିକରି କାଣା ଅଛେ? ଆନଭିଲ। ଏବେ କମ୍ପନଟା ପିଲାମାନେ କେନ୍କେ ଟ୍ରାନ୍ସଫର ହେଇଯିବା? ଆନଭିଲ ନିକେ। ଆଉ ଇ ଆନଭିଲକେ ଲାଗିକରି କିଏ ଅଛେ ପିଲାମାନେ? ଆଉ ଗୁଟେ ତାମାନେ ଅସ୍ଥି ହଉଛେ, ସେଟା ହଉଛେ ପିଲାମାନେ ଷ୍ଟିରପ। କାଣା? ଷ୍ଟିରପ। ତ ଷ୍ଟିରପ ବି କାଣା ହେବା? କମ୍ପନ ହେବା। କାଣା ହେବା? କମ୍ପନ ହେବା। ଆଉ ଇ ଷ୍ଟିରପକେ ଲାଗିକରି ପିଲାମାନେ ଦେଖ, ଇ ଜିଲବି ଭଳିଆ ଦେଖା ଯାଉଥିବା ଗୁଟେ ଆମର ଷ୍ଟ୍ରକ୍ଚର ଅଛି, ତାକେ ଆମେ କାଣା କହୁଛୁ? କର୍ଣ୍ଣ କମ୍ବୁକ ବୋଲି କହୁଛୁ। କାଣା କହୁଛୁ? କର୍ଣ୍ଣ କମ୍ବୁକ। ଯେତେବେଲେ ପିଲାମାନେ କମ୍ପନଟା ତାମାନେ କର୍ଣ୍ଣ କମ୍ବୁକ ନିକେ ପହଞ୍ଚିବା, ଇଟାକେ ଆଉ କମ୍ପନ ବୋଲି ନା କହୁଁ। ଇ କମ୍ପନଟା କେନ୍ଥିରେ ପରିଣତ ହେଇଯାଏସି? ବୈଦ୍ୟୁତିକ ସିଗ୍ନାଲ ବା ଇଲେକ୍ଟ୍ରିକାଲ ସିଗ୍ନାଲରେ ପରିଣତ ହେଇଯାଏସି। ଆଉ ଇଲେକ୍ଟ୍ରିକାଲ ସିଗ୍ନାଲଟା ପିଲାମାନେ କେନ୍କେ ପହଞ୍ଚିବା? ଆମର ଶ୍ରୁତି ସ୍ନାୟୁ ନିକେ। କେନ୍କେ? ଶ୍ରୁତି ସ୍ନାୟୁ ନିକେ। ଆଉ ଶ୍ରୁତି ସ୍ନାୟୁ ସାହାଯ୍ୟରେ କେନ୍କେ ପହଞ୍ଚିବା? ମସ୍ତିଷ୍କ ନିକେ। ତ ପିଲାମାନେ, ମସ୍ତିଷ୍କ ନିକେ ଯେତେବେଲେ ଆମର ଏଇ ଇଲେକ୍ଟ୍ରିକାଲ ସିଗ୍ନାଲଟା ପହଞ୍ଚିବା, ତାପରେ ଆମର ମସ୍ତିଷ୍କ ଜାନି ପାରବା ଯେ ଇଟା ହଉଛେ ଗୁଟେ ପ୍ରକାର ଆମର କାଣା ବୋଲିକରି, ଧ୍ୱନି ବୋଲିକରି। ତ ପିଲାମାନେ, ଜାନି ପାରଲ? ତ ପହେଲା ଧ୍ୱନି କେନେ ପ୍ରବେଶ କରବା? 2 ନମ୍ବର, 3 ନମ୍ବର, 4 ନମ୍ବର, 5 ନମ୍ବର, 6 ନମ୍ବର, 7 ନମ୍ବର, 8 ନମ୍ବର, 9 ନମ୍ବର। କେନ୍ତି କରି ଆମେ ଶୁନି ପାରୁଛୁ, ଟିକେ କହ। ପ୍ରଥମେ ଧ୍ୱନି ପିନା। ହଁ, 2 ନମ୍ବର। 2 ନମ୍ବର ଶ୍ରୁତି ନାଳୀ। 3 ନମ୍ବର। କର୍ଣ୍ଣପଟହ। 4 ନମ୍ବର। ହାମର। 5 ନମ୍ବର। ଆନଭିଲ। 6 ନମ୍ବର। ଷ୍ଟିରପ। 7 ନମ୍ବର। କର୍ଣ୍ଣକମ୍ବୁକ। 8 ନମ୍ବର। ଶ୍ରୁତି ସ୍ନାୟୁ। 9 ନମ୍ବର। ମସ୍ତିଷ୍କ। Very good.